ମୋର୍ ନାଁ ପରେ ବିହାରୀ ବାବା, ଯାର୍ ବିହା ନି ହଉଥିବା ମୋର୍ ନିକେ ଆଇବା, ମୁଇଁ କରିଦେମି ତାର୍ ବିହା। ଦେଖ ତ ହୋ, ତୋର୍ ବହେନ୍ କେ ଯେତେବେଲେ ବିହା ଠିକ୍ କଲେ ନି ହେବାର୍, କେନ୍ତା କେନ୍ତା ବାବା ବୁବି ଜାନିଛୁ କାଁ? ହାତ୍ ଉତି ହେଲେ ଦେଖାମା ଟିକେ। ଏରେ ବିହାରୀ ବାବା ନିକେ ଯିମା ଚାଲ୍। ହଏ ହୋ ଆଜ୍ଞା, ଦେଖ ତ, ଇମାନଙ୍କର୍ ଟୁକେଲର୍ ବିହା ବୁହି ଠିକ୍ ନି ହେବାର୍। ଆଜ୍ଞା ଜୁହାର୍, ଦେଖୁନ୍ ତ ମୋର୍ ଟୁକେଲର୍ ବିହା ବୁହି ସେଟିଂ ନି ହେବାର୍ ଯେ, କେନ୍ତା କରି ସେଟିଂ ହେବା ଟିକେ ଉପାୟ ଟିକେ ବତଉନ୍, ହାତ୍ ଉତି ଟିକେ ଦେଖୁନ୍। ହଏ ହୋ ମହାପ୍ରଭୁ, ମୋର୍ ନାଁ ପରେ ବିହାରୀ ବାବା ହୋ, ଯାର୍ ବିହା ଠିକ୍ ନି ହଉଥିବା କରିଦେମି ମୁଇଁ ବିହା ହୋ। ଯ ତମର୍ ଝିକେ ଧରିକରି ଆବ ଯ, ହାତ୍ ଗୁଟ୍ ଟିକେ ଦେଖମା। ଠିକ୍ ଅଛେ ସେ ଆଜ୍ଞା, କାଲ୍କେ ପଠେଇ ଦଉଛେଁ। ଜୁହାର୍ ଆଜ୍ଞା, ମୁଇଁ ଯାଉଛେଁ। ହଏ ରେ ନନୀ, ଯା ତ ସେ ବିହାରୀ ବାବାର ଆଶ୍ରମ ନିକେ ଯା, କାଲି କଥା ଲାଗିଛେଁ ମୁଇଁ। ବିହାରୀ ବାବା, ଜୁହାର କରୁଛେଁ ଗୋ। ଭଲେ ଥା। ବେଲେ ତୋର୍ ପ୍ରୋବ୍ଲେମ୍ ହଉଛେ ବିହା ହେବାଟା ନା କେନି? ହଁ ବାବା, ମୋର୍ ବିହା ସେଟିଂ ନି ହେବାର୍। ହେତୁର୍ ଚିନ୍ତା ନି କର୍, ମୋର୍ ନାଁ ପରେ ବିହାରୀ ବାବା, ମୁଇଁ ମନ୍ତ୍ର ଫୁକିଦେମି, ହେଇଯିବା ତୋର୍ ବିହା ଠିଆ ଠିଆ। ଆସ୍କୁଟୁ ମାସ୍କୁଟୁ କୁକୁରା ଗୁହଁ ଲଟପଟୁ, ତୋର୍ ବିହା କେବେ ଠିକ୍ ନି ହଉ, ଯଦି ହଉ ମୋର୍ ସାଙ୍ଗେ ହେଇଯାଉ। ଯେ ବାବା, ମୋର୍ ହାତ୍ ଟିକେ ଦେଖ ତ। ଏ କଲି ଯୁଗେ ଆର୍ ହାତ୍ ନି ଦେଖବାର୍ ରେ ନନୀ, ଡାଇରେକ୍ଟ ଗୁଲେ ହେଇକରି ଦେଖୁଛନ୍। ଇଟା ପିକେ ଷ୍ଟାଇଲ୍ ଆ, ଇଟା ନାହେଲେ ନି ସୋର୍ ମିଲବାର୍ କିଛି, ଇଟା କଲି ଯୁଗ ପରେ ନି ଉଲେ ହେଲେ ନି ଜାନି ହେବାର୍।